ପହଲେ ନାସ୍ତା ବନାଇ ସକି ଦେସନ୍ ବେଟା। ମୁଇଁ ନାସ୍ତା ନି ବନାଏ, ଚିଲା କେ ରୋଟି, ରୋଟି କେ ଚିଲା, ଚିଲା। ରଖ, ଚିଆବା ନା କା ବେଟା, ମୋର୍ ଗୋଡ଼ ନା ଚିଆଏ କେଁ? ମୋର୍ ଗୋଡ଼ ନା ଚିଆଏ କେଁ ରେ ଆନେ? ଓ ଦେଖ, ଫୁରୁଟ ମୋର୍ ଲେହେଟା ମାଇଛେନ୍ ରୋଟି ନା। ଏ ଚଲ, ଦୁଧ୍ ଚା ପିଇବୁ ତ ଚଲ। ହାଁ? ଓ ମମ୍ମା। ତୋର ଚଟ୍ କରବା, ତାୱା ଅଛେ। कौन सा क्या है? कुछ नहीं है। होगा कुछ ऐसा। ये क्या है? ये क्या है? कौन सा क्या है? ये। बैटरी है, बैटरी। बड़ी। ଆମର୍ ବାବୁଟା ଏନ୍ତା ବାବୁ ଗୁଟେ ଆଏ ନା, କିଛି ତ ଗୁଟେ ବିଜି ରଖିଥିବ ବେଲେ ଯାକ ସେ ଯାଇକରି ଖାଏସି, ମତଲବ ସେ ଖାଏବାର୍ ହି ଧ୍ୟାନ ଥି ନା ଥାଏ। କିଛି ଗୁଟେ କରୁଥିବା ବେଲେ, ମନୁଷ୍ ଖୋଉଥିବା ବେଲେ ଖାଏବା, ନାହେଲେ ନିଜେ ଯଦି ଖାଏବା ମାନେ ନା ସବୁ ଦୁନିଆ ଭର୍ତ୍ତି ବିଛି ବିଛି ଖାଏବା। ତ ଏଇଟା ମୁଇଁ ବି ଖାଉଛେଁ ରୋଟି ଚଟନି, ଆଉ ତାକେ ବି ଖୁଆଉଛେଁ ଜଲ୍ଦି, ବୁତା କାମ ଜଲ୍ଦି ସେ ସକଲା କିନେ ଆମେ ଯିମୁ ସ୍କୁଲକେ। ଜାନିଛନ୍ କାଁ କରି? ଭୋଟ ଦେଇକେ। ତ 18 ତାରିଖ ଦିନେ ଆମର୍ ଗାଁର ଭୋଟ ଥିଲା, ସରପଞ୍ଚ ଭୋଟ, ସମିତି ମେମ୍ବର ଆଉ କାଁକାଟା କାଁକାଟା ଥିଲା। Hello friends. ହଁ। Good morning. थोड़ा दूर से बोलना। बोलो। बोलो। हेलो फ्रेंड्स, बोलो। Hello friends, good morning. कुछ भी अच्छा नहीं आ रहा। हेलो फ्रेंड्स, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁ ମସ୍ତ ଥିବେ। ଆମେ ବି ବଢ଼ିଆ ଅଛୁ। ଆମର ଚ୍ୟାନେଲ ନୀଲମ ଭିଲେଜ ବ୍ଲଗ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। ଆଉ କାଁ ଚଲୁଛି ବେଟା? ଟାଇମ୍ ହେଲାନ 9:30। ଆଉ ଏଛେନ୍ ଆଏଜ୍ ଅଛେ ଆମର୍ ଗାଁରେ ଭୋଟ, ତ ଆମେ ଯିମୁ ଭୋଟ ଦେଇ। ଆଉ ବାବୁ ଥିବା ଘରେ, ଘର ଜୁଗୁଆ ନା ବେଟା? ଘରେ ଥିବୁ ନା? ହଁ, ଘରେ ଥିବା। ଆମେ ଯିମୁ ସଭେ। ନାସ୍ତା ପାନି ଅଲରେଡି ସରଲା ନା, ଚକଲି ପିଠା ବନେଇଥିଲୁ। ସ୍କୁଲ ଯିମୁ ପଢ଼ି ଆଜକା। ସ୍କୁଲ ଯିମୁ, ତୁଇ ଘରେ ଥିବୁ ଆଜକା ନା? ଚାଲୁନ୍ ଦେଖମା ଆଜିର ବ୍ଲଗ ଥି କାଁ କାଁଟା ହେବା ଯେ। ଏମାନେ କରୁଛନ୍ ମସ୍ତି। ମୁଇଁ ଜଷ୍ଟ ଏଛେନ୍ ଭିଡିଓ ଏଡିଟ୍ କରିଛେଁ। ଆଉ ନାସ୍ତା ପାନି କରି ସାରଲା ପରେ ବର୍ତନ ତନ ଧୁଇକରି ଆଇଛେଁ। ଆଉ ସ୍ଲାବ୍ ନିହେ ପୁଛେଁ ତେଲ୍। ତ ମୁଇଁ ମୋର୍ କାମ ଖତମ କରିଦେସି, ତାରପରେ ସୁସ୍ତା ଯିମୁ, କାଏଁଜର୍ କି ସକାଲୁ ସକାଲୁ ନା ଭିଡ଼ ଭାଡ଼ ଥିସନ୍ ସେନେ। ଭିଡ଼ ଭାଡ଼ କହେଲେ କି କାଁଟା, ଯେନ୍ ବୁତା କାମ ଥି ଯିବାର ଲୋକମାନେ ଥିସନ୍, ତ ଜଲ୍ଦି ଜଲ୍ଦି ଉସରେଇକରି ଭାଗି ଦେସନ୍। ତ ମୁଇଁ ମୋର୍ କାମ ନିହେଚ୍ କରି ପାରେନ, ସବୁ କତି ଅସ୍ତ ବ୍ୟସ୍ତ ପଡ଼ିଛେ। ସଖଲି ବଟରି ଦେସି ଆଉ ଯିମୁ, ତାରପରେ ଆସିକରି ଡାଇରେକ୍ଟ ମୁଇଁ ଖାନା ବାନା ବନାବାର କେ ଷ୍ଟାର୍ଟ କରମି। ଦେଖମା କାଁ କାଁଟା ବନାମା ଯେ ଆଜକା ନା। ତ ଚାଲୁନ୍ ଆଜିର ବ୍ଲଗ କେ ଏନ୍ଜୟ କରୁନ୍ ଆପଣମାନେ ଆମର୍ ସାଙ୍ଗେ ସାଙ୍ଗେ। ଆମେ ଯେନ୍କେ ଯିମୁ ଆପଣମାନେ ବି ହେନ୍କେ ଚାଲୁନ୍ ଆଉ ଆମର୍ ସାଙ୍ଗେ ସାଙ୍ଗେ ଚାଲୁନ୍, ଆମକୁ ସପୋର୍ଟ କରୁଥାନ୍। ହଁ, ଆଉ ଯେନ୍ମାନେ ବି ନୂଆ ଅଛନ୍ ଯଦି ଆମର୍ ଚ୍ୟାନେଲରେ, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦେବେ। ଆଉ ଥଣ୍ଡାଟା ନା ସରବାର୍ ନ ଲେଖା ଲାଗୁଛେ, ଟିକେ ଟିକେ ଲାଗୁଛେ ନା, ଆଉ ଟିକେ ଥି ଖରା ଆସବା ବେଲେ ତ ହଁ ଗରମ ଲାଗବା। ତ ଯେନ୍ମାନେ ଲାଇକ୍ ନିହେ କରନ୍ ତାର୍ ପ୍ଲିଜ୍ ଲାଇକ୍ କରିଦଉନ୍ ଭିଡିଓ କେ ଦେଖବାର୍ ଆଗନୁ। ତ ଚାଲୁନ୍ ବନି ରହିଥାଉନ୍। ତ ଇ ମାଇକ୍ ଗୁଟେ ଲାଗି ନା ତାର୍ ଏତ୍କି ଜାଦା ସଉକ୍ ଥିଲା, ତାକେ ମାଇକ୍ ସବୁବେଲେ ଦରକାର ଥିଲା। ମାଇକ୍ ଥରେ କହେଲେ ଫିର୍ ପଛେ ସାଉଣ୍ଡ ଆଏସି ନା, ତ ହେ ସବ୍ ସାଉଣ୍ଡ ଶୁନବାର୍ କେ ତାହାକେ ବହୁତ ଖୁସ୍ ଲାଗ୍ସି। ତ ତାହାକେ ବହୁତ ଦିନୁ ମାଇକ୍ ଦରକାର ଥିଲା, ବହୁତ ଦିନୁ ରଟୁଥିଲାନ, ରଟୁଥିଲାନ, ଫିର୍ ବି ମୁଇଁ କିଛି ଟ୍ରାଏ ନା କରୁଥେଁ। ତ ତାର୍ ବାପା କେନ୍ତା କେନ୍ତା କରି କରି କ୍ୟାସିଓ ସାଙ୍ଗେ ମାଇକ୍ ଫାଇକ୍ ବି ମିଲଲା। ତ ସେଟା ଆନିଛନ୍, ଆଉ ସେ ମଜା ବଜଉଛେ, ସେଥି ପୁରା ବିଜି ରହିଯାଉଛେ। ସେଥି ଟୋନ୍ ତ କିଛି ଶିଖି ନି ପାରେ, ଲେକିନ୍ ଦବଉଛେ କିଛି କିଛି ସାଉଣ୍ଡ ଟୋନ୍ ଟ୍ୟୁନ୍ ମାନେ ଆଉଛେ ନା, ତ ତାହାକେ ବଡ଼ା ମଜା ଲାଗୁଛେ। ତ ମୁଇଁ ଏଟା ସଙ୍ଖଲି ସୁଖଲା ଦଉଛେଁ ତାହାକେ, ତାପରେ ସେ ଖେଲୁଛେ ଭିତରେ, ତାର୍ ପାପା ସାଙ୍ଗେ ଲାଗିଛେ ନା, ତାର୍ ପାପା ସାଙ୍ଗେ ଏନି ଟାଇମ୍। ତ ମୁଇଁ ରୁମ୍ କେ ସଫା କଲି, ତାର୍ ପରେ ଏଟା ଚଟନି ଫଟନି ବନେଇଥିବ, ଚିଲା ବନେଇଥିବ ବୋଲେ ଇନେ ସେନା ଥିପି ଥୁପା ଯାଇଥିସି ନା, ପିଠଉ ମାନେ, ତ ଭଲ୍ ନାଇଁ ଲାଗେ, ଅସ୍କଟ ଦିଶୁଥିଲା। ତ ପୁଛି ପୁଛା ଦେସି, ଆଉ ତାର୍ ପରେ ଯିମୁ କହେଲି, ଆଉ ପୁଛି ଦଉଛେଁ, ତାର୍ ପରେ ଆମେ ଫଟାଫଟ ଯିମୁ। ତୁମ ଏ ତାକଟା ଧରଲା ଯେ? ଦେ ଦେ। ଏଇଟା, ଏଇଟା। କାହାରଟା ଗୁଟେ ଧରିଛ ଯେ? ଏଇଟା, ଏଇଟା। ତ ଚାଲୁନ୍, ଯିମା ଭୋଟ ଦେଇ ଜଲଦି ଜଲଦି। ଚାલો ଫ୍ରେଣ୍ଡସ୍, ଆମେ ଯାଉଛୁ ଏଠି ଭୋଟ ଦେଇ। ଚलो बोलो बेटा। चला। हम वोट दे। दरवाजा बंद किया कि नहीं, देखो। बाबू, बोल दो बेटा, वोट ଦେଇ ଯାଉଛୁ କହି। ଭୋଟ ଦେଇ ଯାଉଛୁ। चला, चला। चला। ये मास्क लगेगा। लगाओ, लगाओ आप मास्क। चलो, चलो, आंगनबाड़ी जाना है। आप चाचू करते जाओ, उंगली पकड़ो। आंगनबाड़ी की। ଆଙ୍ଗନବାଡ଼ି ପଢ଼ି। ତ ଏଇଟା ଆମେ ବାହାରଲୁ, ସାଙ୍ଗେ ଯିମା, ସାଙ୍ଗେ ଯିମା କହିକିରି ନା ଯାଉଥେନ, ତ ତାର୍ ବାପା ବି ବାହାରଲେ, ଆମେ ବି ବାହାରଲୁ। ଆଉ ଆମେ ଭିଡ଼ିଓ କରୁଛୁଁ, ସେମାନେ ବି ଭିଡ଼ିଓ କରୁଛନ୍, ଲେକିନ୍ ତାକର୍ଟା ମୁଇଁ ଆଉ ରିସିଭ୍ ନା କରିନ। ତ ଏଇଟା ଗଲା ପରେ ବହୁତ ଲମ୍ବା ଲାଇନ୍ ବି ଲାଗି ଯାଇଥିଲା। ମୁଇଁ ଭାବୁଥିଲି ସକାଲୁ ଜ୍ୟାଦା ଭିଡ଼ ହେଇଥିବେ କହିକିରି, ଲେକିନ୍ ଆମେ 10 ବଜେ ପାଖାପାଖି ଯାଇଥିଲୁ, ଫିର୍ ବି ବହୁତ ଭିଡ଼ ଥିଲେ। ଆଉ ଯାଇକରି ଲାଇନ୍ ଲଗାବାର୍କେ ଲାଗଲା। ସେମାନେ ସେ ସାଇଡ଼୍ରେ ଥିଲେ, ମା ମାନେ ଅଲରେଡ଼ି ଲାଇନ୍ ଲଗେଇଥିଲେନ ଇନେ, ଫିର୍ ବି ହେନ୍ତା ଲେଟ୍ ହେଇଗଲା ଆମକୁ ଆସବାର୍ ତକ୍। हो गया वोट, मेरे में नहीं लगा का, देखो। तो लगा है तो ठीक तो लगा है। मेहंदी लगाई हूँ ना, इसलिए नहीं दिख रही। ହେଇଗଲା ଆମର ଭୋଟ। अब बोलो ना। ଆମେ ଭୋଟ ଦେଇକରି ଆସିଗଲୁ ନା। ଏ ଦେଖୁନ୍ କେ କେ ଜିତବେ ଯେ। ଧର, ଧର, ପକଡ଼, ପକଡ଼। चल, पढ़ाई करना है, चल। चलो, चलो, पढ़ो, करो। अब बुक कहाँ है, बुक कहाँ है, बुक कहाँ है? किधर भागेगा? मार खाएगा नहीं। कहाँ जा रहे हैं? ए, चल घर चल, गिर पड़ जाएगा। ये सुनो तो, मेरा सुनो। କାଏଁ ଏଟା? हाँ? भाग, भाग, छिटकू। छिटकू। ହଁ। କାଏଁଟା? ତ ତାରପରେ ନା ସେନୁ ଆସ୍ଲୁ, ଆଉ କିଛି ପ୍ରୋଗ୍ରାମ୍ ଫିକ୍ସ ନା ଥେଇ। ତ ଏମାନେ କହିଲେ କି, ଆମକୁ ସେନୁ ଫୋନ୍ ଆସ୍ଲା ନା ମୋର୍ କାକା ଘରୁ କି ଯିମା କୁନୁଆ, ମତଲବ ଟୁକେଲ୍ ଦେଖି କହିକିରି। ତ ଏମାନେ ବାହାରମୁ କହିକିରି କହିଲେ ବେଲେ ମୁଇଁ ଏମାନଙ୍କୁ କହିଲି କି, ତୁମର୍ ମାନଙ୍କର୍ ଲାଗି ନାଇଁ ରାନ୍ଧବାର୍, ଆମର୍ ଲାଗି ରାନ୍ଧୁଛେଁ, ତୁମେ ଏଛେନ୍ 11 ବଜେ ବାହାରବ ଯେ ଫେର୍ କେନୁ ଘରୁ ନ ଖାଇକରି ଯିବ କହିକିରି। ତ ଫେର୍ ସେମାନେ କହିଲେ କି ଆମେ ଖାଇକରି ମୁଠେ ଖାଇଦେସୁଁ ବାହାରମା କହିକିରି। ତ ମୁଇଁ ଅଲରେଡ଼ି ଚାଉଲ୍ ଲଗେଇ ଦେଇଥିଲି ନ। ତାରପରେ ଫେର୍ କହିଲି ଯେନ୍ଟା ରାନ୍ଧିଛେଁ ସେଟା ତୁମେ ମାନେ ଖାଇ ପକ, ଆଉ ଫେର୍ ଆମର୍ ଲାଗି ଆମେ ରାନ୍ଧମୁ ନ କହିକିରି କହିଲି। ତ ଫେର୍ ଦାଏଲ୍ ଆଉ ବରି ପତାଲ୍ ଫଟାଫଟ୍ ବନାଲି ଆଉ ଦେଇଦେଲି। ତାରପରେ ପଛେ କା ମୁଇଁ କୋବି ତୁନ୍କେ ରାନ୍ଧଲି। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଟାଇମ୍ ହେଲାନ 6:10 ହେଇଗଲାନ। ଆଉ ଇମାନେ ଯାଇଛନ୍ କୁନୁଆ, ମତଲବ ଆଉ ଗୁଟେ ରିଶ୍ତା ଫିକ୍ସ କରି, ଫିକ୍ସ କରି ନା କହେଁ, ମତଲବ, रिश्ता नया रिश्ता ଖୋଜି ଯାଇଛନ୍, ବୋଲେ ଏଛେନ୍ ତକ୍ ନି ଆସନ୍। ତ ଆମେ ବନାମି ଆଜକେ ଚନାର ସବଜି, ଘୁଘନି ଯେନ୍ଟା କହେସନ୍ ନା, ଘୁଘନି, ହେଟା ବନାବାର ଅଛେ। ତ ପହଲେ ଉବାଲି ଦେସି ଏଟା କୁକର୍ ଥି। ଏ ହେନ୍ତା ନା ବଜା। ଇ ଦେଖୁନ୍, ସାଟରିନ୍, ଟେମ୍ପୁ ଗାଡ଼ି, ଡବ୍ବା ଗାଡ଼ି ସବୁ ଏଟା। ହଁ, ଆଉ ଏଛେନି 2 ଘଣ୍ଟା ହେଲାନ, କେତେ 2 ଘଣ୍ଟା ନାଇଁ, 4 ଘଣ୍ଟା ଆଡ଼େ ହେଲାନ। କେତେ ଟାଇମ୍ ଯାଇଛନ୍ ଗା? ଖାନା ଖାଇଲେ ଆଉ ଯାଇଛନ୍ 1 ବଜେ ଆଡ଼େ, 1 ଉପରେ ହେଇଥିଲାନ। ଏଛିନି ତକ୍ ନିହା ଆସନ୍, କି ଖାଲି ଖାଲି ଲାଗୁଛେ ଯେ ନାଇଁ କହନା। ଏଛେନ୍ ତ ତାକର୍ ସାମାନ ପତର ଅଛେ, ସବୁ କୁତି ପଡ଼ିଛେ, ଆଉ ଏତ୍କି ଖାଲି ଖାଲି ଲାଗୁଛେ। ଏ ଦେଖୁନ୍, ସବୁ କୁତି ଅଛେ, ଭରିଛେ, ତାପନେ ଖାଲି ନାନ ବୋଲେ ଖାଲି ଖାଲି ଲାଗୁଛେ। ଯଦି ତାପନେ ପଲେଇ ଯିବେ ବୋଲେ କେତେ ଖାଲି ଲାଗ୍ବା, ଲେକିନ୍ ଇଥର କହିଛେଁ ପକ୍କା, ଇଥର ନା କାନ୍ଦେ, ତୁମେ ଯିବ ତେବେ ନା କାନ୍ଦେ, ତୁମେ ହମେଶା ଛାଡ଼ିକରି ପଲେଇ ଯାଏସ, ଇଥର ଗଲେ ବି ନା କାନ୍ଦେ, ମୁଇଁ ଘର୍ ଭାଗ୍ମି କହିକରି କହିଛେଁ। ବାକି ଦେଖୁନ୍, ଟାଇମ୍ ତ ସବୁ କର୍ ଆସି ନା, ତ ହେନ୍ତା ଏ। ଏ ନେ, ହାତ ଲଗା। ଗୁଡ୍ ଇଭିନିଂ ବୋଲ। ଗୁଡ୍ ଇଭିନିଂ। ହଁ। ତ ବାବୁ ଏଛେନ୍ ପଢ଼ାଇ କରବା, ମୋର୍ ନ ଦିନେ ବି ପଢ଼ାଇ ନି ହେ ଘରେ। ତାର୍ ବାପା ଯେତେ ଦିନୁ ଆଇଛନ୍ ନା, ଖାଲି ପାପା ନେ ପଢ଼େଇ କରୁଛେ। ମୁଇଁ ପଢ଼ କହିକିରି କହେମି ବି ନା, ତ ମତେ କହୁଛେ ପାପା ନ ପଢ଼େଇ କରମି କହିକିରି। ଆଉ ମୋର୍ ନ ଘାଇ ବି ପଢ଼େଇ ନା କରବା। ଏଥର ମୁଇଁ କିଛି ବି ତାର୍ ଲାଗି ନା ଘିନେ, ଖାନା ପିନା ବି ନା ଘିନେ ଭଲସେ, ଭଲସେ କାଁଟା କିଛି ବି ନା ଘିନି ଦିଏ। ତାପରେ ପଢ଼େଇ ନା କରବାର ମୋର୍ ନେ, ଆଉ ନାହିଁ କପଡ଼ା ଘିନିଦେମି ଭାଗୁଛେ। ଏଥର କିଛି ନା ଘିନି ଦିଏ ତାର୍। ତ ଆପଣମାନେ କାଁ କାଁଟା କହୁଛନ୍ ଯେ କହେବେ ଜରୁର। କେତେ ଲୋକ୍ ଏନ୍ତା ଏନ୍ତା କମେଣ୍ଟ, ମତଲବ ଏତ୍କି ଜଲ୍ଦି ଜଲ୍ଦି କମେଣ୍ଟ ଆଏସି ନା, ତ ସକାଲେ ଟିକେ ବିଜି ରହିଯାଏସି ମୁଇଁ, ତ ହେଥିଲାଗି ନା କେତେ କମେଣ୍ଟର ରିପ୍ଲାଏ ବି ଦେଇ ନା ପାରେ। ତ ଦେସି ଧୀରେ ଧୀରେ ବଲେ କରି କରି ସବକୁ ରିପ୍ଲାଏ ଦେସି ଦେବାରଟା, ଲେକିନ୍ ଲେଟ୍ ହେଇଯାଏସି, ତ ଖରାପ ନା ଭାବବେ ପ୍ଲିଜ୍। ଆଉ କାଁଟା କହେମି, ହେତ୍କି କହେମି। ସରି ବସ୍। ତ ଚାଲୁନ୍ ଆଜିର ବ୍ଲଗ୍କେ କଣ୍ଟିନ୍ୟୁ କରୁନ୍। ତାପରେ ଇଟା ହଉଛେ ଚନା, ଯେନ୍ଟା ଶୁଖା ଚନା ଜାନିଛନ୍ ଆପଣମାନେ, ମଟର। ଇଟା ସିଝାରେ ଘୁଘୁନି ଯେ ଚନା ଯେନ୍ କହେସନ୍, ହେଟା ମୁଇଁ ବୁତରେଇଥିଲି ଆଘନୁ, ଆଉ ଇଟା ସିଝେଇଛେଁ, ସିଝାଲା ପରେ ଇଟା ବନେଇ ଦଉଛେଁ। ଇଟା ନା ତାପରେ ଚାଟ୍ ଲେଖେ ଖାଏସନ୍, ବହୁତ ମଜା ଲାଗ୍ସି। ତାଙ୍କର ପୁରା ଫେଭରେଟ୍ ହେ। ଖାଲି ଚନା ତୁନା ଭାତ ବି ଦେଇଦେଲେ କି ନି, ସେ ଆରାମସେ ଖାଏବେ, ମଟନ୍ ଚିକେନ୍ ନାଇଁ ହେଲେ ଫିର୍। ଲେକିନ୍ ଚନା ତୁନ୍ ହେଇଗଲେ କିଛି ନାଇଁ ଲାଗେ। ଚନା ତୁନ୍ ନା ଥିଲେ ନା ଫିର୍ ଦାଏଲ୍ ନା ବନେଇ, ଇଟା ନା ବନେଇ, ସେଟା ନା ବନେଇ, ହେନ୍ତା ହେସି। ତ ଆଜକା ହେଟା ବନାଲି, ଲେକିନ୍ ନା ସବୁ, କାଁ କହେସନ୍, ସୁହା ସୁହା ହେଇଗଲା, କାଁ କି ତାକୁ ନନଭେଜ୍ ମାନେ ବି କାଁ କାଁଟା ମିଲିଗଲା। ଲାଷ୍ଟ ଦେଖବେ ଯେ ଆପଣମାନେ। ତ ହେନ୍ତା ଏ, ଯେନ୍ ମିଲସି, ଛପନ ଭୋଗ ଏ, ଯେନ୍ ନା ମିଲଲେ ନୁନ୍ ମିର୍ଚା କହେସନ୍, ହେନ୍ତା ବାଗିର୍ ହେଇଗଲା ଆମରଟା। ତ ଇଟା ମସ୍ତ ଟେଷ୍ଟି ବନିଥିଲା, ଲେକିନ୍ ସକାଲ୍ ଯାକ ବି ଚନା ଆଲୁ ତୁନ୍ ନନଭେଜ୍ ମାନେ ଖାଇଲା ବେଲେ ଇଟା ନା ସରଲା, ତ ମୁଇଁ ରଖିଦେଇଥିଲି ରାତି, ଆଉ ସକାଲେ ବି ଖାଇଛୁଁ, ଆମେ ଦୁଇ ଜଣ ତ ଖାଇଛୁଁ, ବାକି ମାନେ ଖାନ୍ ଚାହେ ନା ଖାନ୍ ନା। ତ ବହୁତ ଟେଷ୍ଟି ହେଇଥିଲା, ମସ୍ତ ଲାଗଲା। ତ ଆଉ କାଣା କହେମି ଆପଣମାନକୁ, ଚାଲୁନ୍ ଭିଡ଼ିଓକେ ଏନ୍ଜୟ କରୁନ୍। ଯେନ୍ମାନେ ବି ନୂଆ ଅଛନ୍ ଆମର ଚ୍ୟାନେଲ୍ରେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ଟେ ବି ଜରୁର କରବେ, ଯଦି ଭିଡ଼ିଓ ଭଲ୍ ଲାଗିଥିବା ବୋଲେ ନା। ହେଇଗଲା ରେଡ଼ି, ପୁରା ମସ୍ତ ହେଇଛେ ଦେଖୁନ୍। ଧନିଆ ପତର ସର୍ ସର୍, ବହୁତ ହି ଟେଷ୍ଟି ତୁନ୍। ତ ବହୁତ ଦିନ ବାଦ ବନେଇଛେଁ, ତାର୍ ବାବା ଥିଲେ ହେତ୍କି ବେଲେ ବନଉଥିଲି, ତାର୍ ପରେ ନା ହିଁ ବନେଇଥିନ। ଏଛେନ୍ ବନଉଛେଁ, ଏମାନେ ଖାଉଛନ୍ ସିଢ଼ି ଉପରେ ଖାନା, କାଏଁଜର୍ କି ଚଲିଛେ ତାକରଟା ଉଲ୍ଟା ପୁଲ୍ଟା ଖାନା। ତୁନ୍ ଏଦି ଏଗ୍ ଅଛେ, ମଛଲି ଅଛେ, ଚନା ଆଲୁ ସବଜି ଅଛେ, ଦାଲ୍ ଅଛେ, କାଁକାଟା କାଁକାଟା ନିଜେ ନିଜେ ନ ଖାଉଥିଲେ। ଅଲଗା ଅଲଗା ଜାଗା ଥି ଅଲଗା ଅଲଗା ଖାଏସନ୍। ଆମେ ନନଭେଜ୍ ଆମର୍ ଘରେ ଆଲାଉ ନା ନା, ତ ମୁଇଁ ଘର୍ ଭିତରେ ଖାଇକେ ନାଇଁ ଦିଏଁ। ଯେ ବି ହଉନ୍, ସେ ଛୁଆ ହଉ କି ବୁଆ ହଉ, ତ ହେନ୍ତା ଏ। ଆଉ ଏଇଟା ମୋର୍ ଖାନା ଚାଲିଛେ, ଚନା ଆଲୁ ତୁନ୍, ଦାଲ୍ ଆଉ ଭାତ୍ ଆଉ ନୁନ୍ ମିର୍ଚା, ହେତ୍କି ନା। ତ ନାଇଟ୍ରେ ଫିର୍ ଦୁଧ୍ ଇଥର ମଗଉଛୁଁ, କାଉ ମିଲ୍କ। ତ ବାବୁ ପିସି ଅଧା, ମତଲବ 1 କପ୍ ଟାଇପ୍ର, ଆଉ ଯାହା ବାଞ୍ଚିସି ତାର୍ ବାବା ପିସନ୍, ନାଇଲେ ବାବୁ ବି ପିଇଦେସି। ଯେଦିନେ ଭଲସେ ନା ଖାଇଥିବା ନା, ସେଦିନେ ପୁରା ଗିଲାସେ ପିଇସି, ଆଉ ଯେଦିନେ ଖାଇଥିବା ଖାନା ଠିକ୍ ଠାକ୍ ଖାଇଥିବା, ସେଦିନେ ଟିକେ ରଚେଥି ହଁ କହିଦେସି। ତ ହେନ୍ତା ହେନ୍ତା ଏ।